ହ୍ୟାଲୋ ସାଙ୍ଗମାନେ, ଦେଖ, ଇଟା ଆମର ମାଲିଜର, ମାନେ କପାଣି ବସ୍ ଷ୍ଟାଣ୍ଡ। ଇଟା ଆମେ ଆଇଛୁଁ ଇହାଦେକା ଆମର ଯେନ୍ ପାପିର ତାକର ପୂଜା ଷ୍ଟୋରକେ, ପୂଜା ଖୋଜ ଇଟା। ଇଟା ମୋର୍ ଭାଇ ମିଶବାର ପିଲା। ମାନେ ପୂଜା ଖୋଜୁଁ ଆମେ ଇଟା ସାଙ୍ଗମାନେ। ମୁଇଁ ମାନେ ଅଲଗା ଜାଗାରେ ଥିନି, ଇଟା ଆଜି ଆସ୍ନି। ଇଟା ଲାଇଟ୍ ଟିକେ ଭଲ୍ ନାଇଁ ଦିଶବାର୍, କାଏଁ ବେଲେ ଅନ୍ଧାରେ ଅଛୁ ନା, ସେଥିର୍ ଲାଗି କରି। ଇଟା ଖବର ଦା, ଇଟା ତାକର୍ ଷ୍ଟୋର, ପୂଜା ଷ୍ଟୋର। ଇଟା କପାଣି ବସ୍ ଷ୍ଟାଣ୍ଡ। କପାଣି ମାଲିଜର ବେଲେ ବି ଚଲବା। ତାକର୍ ଷ୍ଟୋର। ଆର୍ ତାପରେ ଇଆଡ଼େ ଅଛେ, ତାକର୍ ଇଆଡ଼େ ଗୁଟେ ମାନେ ସବୁ କପଡ଼ା ଫପଡ଼ା ଇଏ କରସନ୍। ଇହାଦେ ମୋର୍ ଦାସେ ଗୁଟେ ଆସିଗଲେ, ଇହାଦେ ଡୁଙ୍ଗରିଗୁଡ଼ାର, ଆର୍ ମୋର୍ ମାମୁଁ ଗୁଟେ ବି ଆସିଗଲେ। ଏଟା ରାମ ମାମୁଁ ଗୁଟେ ଆସିଗଲେ, ଆର୍ ମୋର୍ ଦାସେ ଗୁଟେ ଆସିଗଲେ। ଏଇଟା ଆମର୍ ସାଙ୍ଗମାନେ, ଆମେ କପାମିରେ କାମ କରୁଥିଲୁ, କେତେ ମଜା ମଜଲିସ୍ ସାଙ୍ଗମାନେ, କେତେ ମୁସ୍କିଲ ହେ। ଦେଖୁଛ କେତେ ସାଙ୍ଗସାଥି ମାନେ ସବୁ ଆସିଛନ୍, ବହୁତ ଖୁସି ଲାଗଲା ବୋ ଆଜି, ମାନେ ସାଙ୍ଗେ ଗୁଟେ ମାନେ ବହୁତ ଦିନ ମିଶନୁ ଆଜି। ଆର୍ ମୋର୍ ମିତବାର ପିଲାର କଥା ତ ନି କହନ, ଏଇଟା ମ୍ୟାନେଜର ଅଛେ ପରେ। ପରେ ମ୍ୟାନେଜର ଅଛେ ପରେ। ମୁଇଁ ତ ନି ଜାନବାର, କାଏଁ ବେଲେ କାମ ନି କରି ଜାନବାର, ମାନେ କାମ କରି ନି ଯିବାର। ତମେ ତ ଜାନିଥିବ ମୁଇଁ କାଁ କାମ କରସି ଯେ।